ଜୟ ମା ସମଲେଇ। ମୁଇଁ ହଉଛେଁ ଡକ୍ଟର ଶୁଭମ ମେହେର, ଆଉ ଇଟା ହଉଛେ ମୋର୍ ନୂଆ ୟୁଟ୍ୟୁବ୍ ଚ୍ୟାନେଲ୍, ଯେନ୍ଥିରେ କି ମୁଇଁ ଆମର୍ ରିଜନାଲ୍ ଲାଙ୍ଗୁଏଜ୍‌ରେ ଆପଣମାନଙ୍କୁ ମେଡିକାଲ୍ ଫ୍ୟାକ୍ଟସ୍ ମାନେ ଆଉ ଯେତେ ବି ମିଥ୍ ମାନେ ଅଛେ, ଯେନ୍ଟା କି ଆମେ ଭାବସୁଁ କି ଯେନ୍ଟା ରିଏଲ୍ ଏ, ଯେନ୍ଟା ଠିକ୍ ଏ, ଫୁକା ଝରା କରି ବସୁଁ, ଆଉ ବହୁତଟେ ଜିନିଷ୍ ଏନ୍ତା କରି ବସୁଁ, ଯେନ୍ଟା କି ଅନ୍ଧବିଶ୍ୱାସ ହିସାବେ ଆମର୍ ଚାଲସି। ତ ସେଟାକେ ମୁଇଁ ବଷ୍ଟ କରବାର୍ ଲାଗି ଟ୍ରାଏ କରମି ଇ ଚ୍ୟାନେଲ୍‌ରେ। ମୋର୍ ଅଲରେଡ଼ି ଗୁଟେ ଚ୍ୟାନେଲ୍ ଅଛେ, ଯେନ୍ଟା କି ହିନ୍ଦୀରେ, ଡକ୍ଟର ଶୁଭମ ମେହେର କହିକରି। ଆଉ ଇ ଚ୍ୟାନେଲ୍‌ଟା ଯେନ୍ଟା ମୁଇଁ ସମ୍ବଲପୁରୀ ରିଜନାଲ୍ ଲାଙ୍ଗୁଏଜ୍‌ରେ ଆମର ଆପଣମାନଙ୍କୁ ସମଝାବାର୍ ଲାଗି କୋସିସ୍ କରମି। ଯେନ୍ତା କି ଆଜି ଆମେ ମେଡିକାଲ୍ ଫ୍ୟାକ୍ଟସ୍ ମାନେ ଦେଖମା କି ଆମର୍ ବଡି ଆମକେ କାଣା ବତାସି। ଯେତେବେଲେ ବି କୌଣସି ଭିଟାମିନ୍‌ର ଡେଫିସିଏନ୍ସି ହେସି, କୌଣସି ଡିଜିଜ୍ ହେସି, ପହଲା ଆମର୍ ବଡି ରେସ୍ପନ୍ସ କରସି ଆଉ ଆମକେ ପହଲା ବହୁତେ ସାଇନ୍ ଆଣ୍ଡ ସିମ୍ପଟମ୍ସ ଦେସି, ବହୁତେ ଜିନିଷ୍ ଆମକେ ବଡି କହବାର୍ ଲାଗି ଚାହେଁସି କି ତାର୍ ଭିତରେ ଇଟା ଡେଫିସିଏନ୍ସି ଅଛେ। କିନ୍ତୁ ବହୁତଟେ ଟାଇମ୍ ଆମେ ସେଟାକେ ଜାନି ନି ପାରୁଁ। ତ ହେଟାର୍ ସଚେତନତା ଲାଗି ମୁଇଁ ଆଜି ଇ ଭିଡ଼ିଓଟା ବନାବାର୍ ଲାଗି ଯାଉଛେଁ। ତ ଆପଣକେ ଯଦି ବାର ବାର ହାଇ ଆସୁଛେ ଆଉ ଆଇସ୍ ବରଫ ଖାଇବାର୍ ଲାଗି ବହୁତ ମନ୍ ଲାଗୁଛେ, ତ ସେଟା ଆଇରନ୍‌ର ଡେଫିସିଏନ୍ସି ହେଇପାରେ। ଆଇରନ୍‌ର ଡେଫିସିଏନ୍ସି ହେଲେ ଆଇସ୍‌ର କ୍ରେଭିଂ ହେସି, ଆଇସ୍ ଖାଇବାର୍ ଲାଗି, ବରଫ ଖାଇବାର୍ ଲାଗି ଆପଣମାନଙ୍କୁ ମନ୍ ଲାଗ୍ସି। ତ ଏଇଟା ଆଇରନ୍‌ର ଡେଫିସିଏନ୍ସି ହେଇପାରେ। ଆଉ ବହୁତ ଯଦି ହାଇ ଆସୁଛେ, ଆପଣଙ୍କୁ ଆଲସ୍ ଲାଗୁଛେ, ନିସ୍ତିଆ ଲାଗୁଛେ, ତ ଆଇରନ୍‌ର ଡେଫିସିଏନ୍ସି ହେଇପାରେ। ଆଉ ଆଇରନ୍‌ର ଡେଫିସିଏନ୍ସି ଯଦି ପ୍ରୋଲଙ୍ଗ ଟାଇମ୍ ତକ୍ ହେଲା, ବହୁତ ଲଙ୍ଗ ସମୟ ତକ୍ ହେଲା, ତ ଆଇରନ୍ ଡେଫିସିଏନ୍ସି ଏନିମିଆ ହେଇପାରେ। ଆମର୍ ବ୍ଲଡ୍ ଯେତେବେଲେ ବନସି, ସେଥିରେ ଆଇରନ୍ ଦରକାର ହେସି, Fe ମଲିକ୍ୟୁଲଟା ଯେନ୍ ଥିସି, ଆଇରନ୍ ମଲିକ୍ୟୁଲ ଥିସି। ଆଇରନ୍ ଯଦି କମ୍ ହେଇଗଲେ ବ୍ଲଡ୍‌ର ପରିମାଣ କମି ଯାଏସି, ବ୍ଲଡ୍ ଫର୍ମେସନ୍ ଏକା ହେଇ ନି ପାରେ। ତ ବ୍ଲଡ୍ ଯଦି କମିଗଲା, ସେ କଣ୍ଡିସନ୍‌କେ କହେସନ୍ ଇଂଲିଶରେ ଏନିମିଆ। ଆଉ ଏନିମିଆ ଯଦି ହେଇଗଲେ ବ୍ଲଡ୍‌ରେ ବଡିଟା ଟିକେ ପେଲ୍ ହେଇଯିବା, ମାନେ ବଡି ଟିକେ ଅଲଗା କଲର୍‌ର ଦିଶି ବସବା, ଟିକେ ଫାକା ଦିଶି ବସବା। ତାରପରେ ଆମକେ ବହୁତ ଥକାନ ଲାଗବା, ଟିକେ କାମ କରିଦେଲେ ଟାୟାର୍ଡ ଲାଗି ବସବା। ସେ ସବୁରୁ ବଚବାର୍ ଲାଗି ଆମକେ ଆଇରନ୍‌ର ସପ୍ଲିମେଣ୍ଟ ନେବାର୍ ପଡ଼ବା, ଫଲିକ୍ ଏସିଡ୍ ନେବାର୍ ପଡ଼ବା, ଭିଟାମିନ୍ B12 ତାର୍ ସାଙ୍ଗେ ନେବାର୍ ପଡ଼ବା, କାଏଁ କି ଆଇରନ୍ ଆଉ ଭିଟାମିନ୍ B12 ଦୁଇଟା ଏବଜର୍ପସନ୍ ଲାଗି ଦୁହି ଲୋକକେ ହେଲ୍ପ କରସନ୍। ତ ଆଇରନ୍ ଆଉ ଭିଟାମିନ୍ B12ର ସପ୍ଲିମେଣ୍ଟ ଦରକାର। ଯଦି ଆପଣକେ ସବୁବେଲେ ଲୋଅର ବ୍ୟାକ୍‌ରେ ପେନ୍ ହଉଛେ, ଲୋଅର ବ୍ୟାକ୍ ପେନ୍ ହଉଛେ, କିନ୍ତୁ ଆପଣ କୌଣସି ଏକ୍ସରସାଇଜ୍ ନି କରିନ୍, ବେଶୀ ଟାୟାର୍ଡ ନି ହିନ୍, ଆପଣ କୌଣସି ଏନ୍ତା ଏକ୍ସଜଷ୍ଟେଡ୍ କାମ ନି କରିନ୍, ଯେନ୍ଥିର୍ ଲାଗି ପେନ୍ ହେବାର୍ କଥା, କିନ୍ତୁ ଫିର୍ ଭି ପେନ୍ ହଉଛେ, ତ ସେଟା ହେଇପାରେ ଭିଟାମିନ୍ Dର ଡେଫିସିଏନ୍ସିରେ। ଆଉ ଭିଟାମିନ୍ Dର ଏବଜର୍ପସନ୍‌ଟା ଯେନ୍ଟା ଆମକେ ସନଲାଇଟ୍‌ରୁ ବି ମିଲସି। ଆଉ ଗୁଟେ ମୁଇଁ ମୋର୍ ଅଲଗା ଚ୍ୟାନେଲ୍‌ରେ, ହିନ୍ଦୀର ଚ୍ୟାନେଲ୍‌ରେ ବତେଇଥିଲି କି ଭିଟାମିନ୍ Dଟା ଆମକେ ସୂର୍ଯ୍ୟର କିରଣରୁ ମିଲସି, କିନ୍ତୁ ସୂର୍ଯ୍ୟର କିରଣରୁ ଆମକେ ସକାଲେ ନି ମିଲେ, ଯେନ୍ଟା କି ଆମେ ଲୋକ୍ ଭାବସୁଁ କି ସକାଲେ ଯେତେବେଲେ ଆମେ ଚାଲି ଯାଏସୁଁ, ସେତେବେଲେ ସୂର୍ଯ୍ୟର କିରଣରୁ ଆମକେ ଭିଟାମିନ୍ D ମିଲସି, ସକାଳର ସୂର୍ଯ୍ୟ କିରଣରୁ ବୋଲିକରି ଆମେ ପଢ଼ତେ ଆସୁଛୁଁ। କିନ୍ତୁ ସେଟା ଟିକେ କର ଉଲ୍ଟା ହେବା, କାଏଁ ଯେ କି ଇଟା ଆମର୍ ଯେନ୍ ଟ୍ରପିକାଲ, ସବ୍ ଟ୍ରପିକାଲ ଏରିଆ ଅଛେ, ଇଣ୍ଡିଆ ଯେନ୍ତା ଅଛେ, ଇଣ୍ଡିଆରେ ଆମର୍ 11ରୁ ନେଇକରି 1 ବଜେ ତକ୍, ୟାନି କି ଦିନର ଦୁଇପହରେ ଯାକ ଆମକେ ଭିଟାମିନ୍ Dର ଏବଜର୍ପସନ୍ ହେଇପାରବା, ହେ ଟାଇମ୍‌ରେ ଭିଟାମିନ୍ D ମିଲସି। ଅଲଗା କେତେଟା କଣ୍ଟ୍ରିରେ ଭିଟାମିନ୍ Dଟା ସକାଲୁ ମିଲସି। ସେ ହିସାବେ ଆମେ ପଢ଼ତେ ଆସୁଛୁ କି ସକାଲେ ସୂର୍ଯ୍ୟ କିରଣରୁ ଆମକେ ଭିଟାମିନ୍ D ମିଲସି, ଯେନ୍ଟା କି ନୁହେଁ ସେ। ତ ଇଥିର୍ ଲାଗି ଆମକେ ଭିଟାମିନ୍ Dର ସପ୍ଲିମେଣ୍ଟ ବି ଆମେ ନେଇ ପାରମା, ଯଦି ଆପଣକେ ବାର ବାର ଲୋଅର ବ୍ୟାକ୍ ପେନ୍ ହଉଛେ, ହାଡ଼ ମାନେ ପେନ୍ ହଉଛେ, କାଏଁ ଯେ କି ଭିଟାମିନ୍ Dଟା ହେଲ୍ପ କରସି ଆପଣଙ୍କର ହାଡ଼ ଗୋଡ଼ ବନାବାର୍ ଲାଗି। ତ ହାଡ଼ ଗୋଡ଼ରେ ଯେନ୍ କ୍ୟାଲସିୟମର ଏବଜର୍ପସନ୍ ଲାଗି ଭିଟାମିନ୍ Dଟା ବହୁତ ଦରକାର ହେ। ତ କ୍ୟାଲସିୟମର ସପ୍ଲିମେଣ୍ଟ, ତାର୍ ସାଙ୍ଗେ ସାଙ୍ଗେ ଭିଟାମିନ୍ Dର ସପ୍ଲିମେଣ୍ଟ ଦରକାର। ଯେତେବେଲେ ବି ଆପଣ ଦେଖିଥିବେ, ଯେତେବେଲେ ଛୁଆମାନେ ଜନମ ହେସନ୍, ଛୋଟ ଥିସନ୍, ସେମାନକେ ଭିଟାମିନ୍ Dର ଡ୍ରପ୍ ମାନେ ଦିଆହେସି, ତିନ୍ ତିନ୍ ଡ୍ରପ୍ ଦିଆହେସି, ଦୁଇ ଥର ତିନ୍ ଥର କରି କରି ଦିଆହେସି, କାଏଁ କି ଭିଟାମିନ୍ Dଟା ଡେଭଲପମେଣ୍ଟ ଲାଗି ବି ବହୁତ ଦରକାର ହେସି। ତ ଛୁଆମାନକେ ବି ଭିଟାମିନ୍ Dର ସପ୍ଲିମେଣ୍ଟ ନିଶ୍ଚିତ ଭାବରେ ଦରକାର। ଦେନ୍ ଆପଣକେ ଯଦି ଟିକେ ବି ଥଣ୍ଡା ଟାଇମ୍‌ରେ ଆପଣଙ୍କର ହାତ ଆଉ ଗୋଡ଼ ବହୁତ ଥଣ୍ଡା ଥଣ୍ଡା ଲାଗୁଛେ, ଆପଣଙ୍କର ବଡି ପୁରା ଗରମ ଥିସି, କିନ୍ତୁ କମ୍ବଲ ଉଢ଼ଲା ପରେ ବି ଆପଣଙ୍କର ହାତଟା ଗୋଡ଼ଟା ଥଣ୍ଡା ରହିଯାଏସି, ବହୁତ ଟାଇମ୍ ଗଲେ ଯାଏ ଗରମ ହଉଛେ, କିମ୍ବା ଯେତେବେଲେ ଖରା ମାସେ ହାତ ଗୋଡ଼ ବହୁତ ଗରମ ରହୁଛେ, କିନ୍ତୁ ପୁରା ବଡି ଥଣ୍ଡା ହେଇଗଲାନ, ଫିର୍ ବି ହାତ ଗୋଡ଼ ଗରମ ଲାଗୁଛେ, ତ ସେଟା ହେଇପାରେ ଭିଟାମିନ୍ B12ର ଡେଫିସିଏନ୍ସିରେ। ଭିଟାମିନ୍ B12 ଯେନ୍ଟା ଆପଣକେ ହେଲ୍ପ କରସି ଆପଣଙ୍କର ନର୍ଭସ୍ ସିଷ୍ଟମ୍‌ରେ ବି, ଆପଣଙ୍କର ବ୍ଲଡ୍ ସର୍କୁଲେସନ୍‌ରେ ବି, ଆଉ ବହୁତ ମେନ୍ କମ୍ପୋନେଣ୍ଟ ହେ ଆପଣଙ୍କର ବଡିର ଫଙ୍କସନାଲ୍ ଲାଗି। ତ ସେଥିର୍ ଲାଗି ଭିଟାମିନ୍ B12ର ଡେଫିସିଏନ୍ସି ଯଦି ଅଛେ, ତ ଇ ଜିନିଷଟା ହେଇପାରେ। ତ ଭିଟାମିନ୍ B12ର ସପ୍ଲିମେଣ୍ଟ ଆପଣ ନେଇପାରବେ। ଦେନ୍ ଆପଣ ଯଦି କୌଣସି ଅଫିସରେ କାମ କରସନ୍ ଆଉ ଆପଣ ବହୁତ କଫି ପିସନ୍ ନିଜକେ ଏନର୍ଜେଟିକ୍ ରଖବାର୍ ଲାଗି, ତ ଆପଣକେ ବତାବାର୍ ଲାଗି ମୁଇଁ ଚାହିଁମି କି କଫି ଯଦି ବେଶୀ ମାତ୍ରାରେ ବି ଆମେ ପିଇଦେମା, ତ ବଡି ଥକାବଟ ହେସି, ବହୁତ ଶୁଇବାର୍ ଲାଗି ମନ୍ ଲାଗ୍ସି। ତ ଓଭର କ୍ୟାଫିନେଟେଡ୍ କଣ୍ଡିସନ୍ ଯେନ୍ଟା, ସେଥିରେ ଆପଣକେ ଉଲ୍ଟା କାମ କରବା। କଫି ଆପଣକେ ଜଗାବାର୍ ଲାଗି ହେଲ୍ପ କରସି, କେଫିନ୍ ଯେନ୍ଟା। ବାକି କେଫିନ୍ ଯଦି ବଡିରେ ବେଶୀ ହେଇଯିବା, ସେଟା ବହୁତ ଥକାବଟ ବି କରିପାରେ ଆଉ ଆପଣକେ ଥକେଇ ବି ପାରେ। ତ ଆପଣ ଯଦି ଭାବୁଥିବେ, ମୁଇଁ କଫି ବି ବହୁତ ପିଉଛେଁ, ଫିର୍ ଭି ମତେ ଥକାନ ଲାଗୁଛେ, ଫିର୍ ଭି ମତେ ପଢ଼ବାର୍ ଲାଗି ମନ୍ ନି ଲାଗବାର୍, କିମ୍ବା ଫିର୍ ଭି ମତେ କିଛି କରବାର୍ ଲାଗି ମନ୍ ନି ଲାଗବାର୍, ତ ସେଟା ହେଇପାରେ ଓଭର କ୍ୟାଫିନେଟେଡ୍ କଣ୍ଡିସନ୍। ଆପଣଙ୍କର କନଜମ୍ପସନ୍ ଅଫ୍ କଫିକେ ଆପଣ କମ୍ କରିଦଉନ୍। ତ ହୋପ୍ କରୁଛେଁ ଏନ୍ତା ହିଁ ମୁଇଁ ଆପଣମାନକେ ଇନଫର୍ମେଟିଭ୍ ଭିଡ଼ିଓସ୍ ଦେଇପାରମି ଭବିଷ୍ୟତରେ ବି। ଆଉ ଯଦି ଆପଣକେ କୌଣସି ଟପିକ୍ରେ ଜାନବାର ଅଛେ, ତ ଆପଣ ମତେ କମେଣ୍ଟ ସେକ୍ସନରେ ବତେଇ ଦଉନ୍, ମୁଇଁ ଆପଣମାନକେ ହେଲ୍ପ କରବାର୍ ଲାଗି ସିଓର କୋସିସ୍ କରମି ନେକ୍ସଟ ଭିଡ଼ିଓସ୍ ମାନକେ। ତ ଆଜି ମୋର୍ ଇଟା ପହଲା ଭିଡ଼ିଓ, ତ ଆପଣମାନେ ଲାଇକ୍ ଆଉ ସେୟାର କରିଦଉନ୍, ଆଉ ଯଦି ଆପଣ ଚ୍ୟାନେଲ୍ରେ ନୂଆ ଅଛନ୍ ତ ସବସ୍କ୍ରାଇବ୍ ବି ଜଲ୍ଦି କରିଦଉନ୍। So thanks for watching.